ରେ ଗୁଲଗୁଲା। ନୀଲା ଚଲିଆ କଳା ଠାକୁର, ନୀଲା ଚଲିଆ କଳା ଠାକୁର, ନୀଲା ଚଲିଆ କଳା ଠାକୁର। ଆଚ୍ଛା ରେ। କଳା ଠାକୁର। ନୀଲା ଚଲିଆ ହୋ କଳା ଠାକୁର, ନୀଲା ଚଲିଆ ହୋ କଳା ଠାକୁର, ନୀଲା ଚଲିଆ ହୋ କଳା ଠାକୁର, ନୀଲା ଚଲିଆ ହୋ କଳା ଠାକୁର। ଶୁଣୁଛ କି ନାଇଁ ଶୁନି ପାରୁଛ, ଶୁଣୁଛ କି ନାଇଁ ଶୁନି ପାରୁଛ? ଶୁଣୁଛ କି ନାଇଁ ଶୁନି ପାରୁଛ, ଡରି ହେଲନ କା ବଧିର? ମାମୁଁ ଗୋ। ଭାଞ୍ଜି ଗୋ। ଆରେ ନୀଲା ଚଲିଆ ହୋ କଳା ଠାକୁର, ନୀଲା ଚଲିଆ ହୋ କଳା ଠାକୁର। ଆଚ୍ଛା। ନୀଲା ଚଲିଆ ହୋ କଳା ଠାକୁର, ନୀଲା ଚଲିଆ ହୋ କଳା ଠାକୁର। ମାମୁଁ ଗୋ, ହେଲେ କାହିଁକି ଜାଣିଛ? ଆର୍ ତତେ ଡାକି ଡାକି ଆଜକା ତଣ୍ଟି ମାର୍ ଗଲା ନ ଶୁଖି। ତଣ୍ଟି ମାର୍ ଗଲା ନ ଶୁଖି, କାଲିଆ ହୋ, ତଣ୍ଟି ମାର୍ ଗଲା ନ ଶୁଖି। ତତେ ଡାକି ଡାକି ଆଜକା ତଣ୍ଟି ମାର୍ ଗଲା ନ ଶୁଖି। ତଣ୍ଟି ମାର୍ ଗଲା ନ ଶୁଖି, କାଲିଆ ହୋ, ତଣ୍ଟି ମାର୍ ଗଲା ନ ଶୁଖି। ଶୁଣୁଛ କି ନାଇଁ ଶୁନି ପାରୁଛ, ଶୁଣୁଛ କି ନାଇଁ ଶୁନି ପାରୁଛ? ଶୁଣୁଛ କି ନାଇଁ ଶୁନି ପାରୁଛ, ଶୁଣୁଛ କି ନାଇଁ ଶୁନି ପାରୁଛ, ଡରି ହେଲନ କା ବଧିର? ମାମୁଁ ଗୋ। ଭାଞ୍ଜି ଗୋ। ନୀଲା ଚଲିଆ ହୋ କଳା ଠାକୁର, ନୀଲା ଚଲିଆ ହୋ କଳା ଠାକୁର, ନୀଲା ଚଲିଆ ହୋ କଳା ଠାକୁର, ନୀଲା ଚଲିଆ ହୋ କଳା ଠାକୁର। କିଏ ରେ? ଏ ହେ! ମୋର୍ ଡାକ୍ ଶୁନିକିନି ଗୋ ପିଲା। ତତେ କେନ୍ତା ଲାଗଲା ରେ ମା? ମତେ ତ ନାଇଁ ଶୁନଲା ଲେଖାନ୍ ଲାଗୁଛେ ଗୋ ମାମୁ। ନି ଶୁନବା। କାଁ ଲାଗି ନି ଶୁନବା? ଆରେ ତୋର ତ ମନ ଅଛେ ପାଖେ, ଆର୍ ମୁଡ଼ିଆ ମାରବୁ ଲାଖେ, ମହାପୁରୁ କେନେ ଶୁନବେ? ସତେ କାଁ? ହଁ। ମାମୁ ଗୋ, ହେନ୍ତା ହେଲେ ମା କେ ଘାଏ ଡାକମା କାଁ ଗୋ ପିଲା? ଡାକ ଦେ। ସତେ ଗୋ ମାମୁ। ହୋ ମୁଇଁ ମା ମା ବୋଲି ଯେତେ ଡାକୁଛେଁ, ନାଇଁ ଶୁନୁଛୁ ଗୋ ଦେଲୁ ପାସୋରି। ମତେ ମଝା ନଦୀ ଆନି ଭସେଇ ଦେଲୁ, ଯେତେ ଡାକୁଛେଁ ନାଇଁ ଶୁନୁଛୁ ମା ହେଲୁ ଭଏଁରି। ଇ ଛୁଆ ଗୁଟେ ଯଦି ଭୁଲ କରିଦେବା, ଝି ଗୁଟେ ଯଦି ଭୁଲ କରିଦେବା। ହେଟା କିଏ ବୋଲୁଛେ ଯେ? କିଏ ଗୋ? ହେଟା ଯାହା ହଉଛେ ପ୍ରମୋଦର ଲାଗି ହଉଛେ ପୁତା। ସତେ? ହଁ। ମାମୁ ଗୋ, ଇ ଛୁଆ ଗୁଟେ ଯଦି ଭୁଲ କରିଦେବା, ଝି ଗୁଟେ ଯଦି ଭୁଲ କରିଦେବା, ହେତେ ତ ମା ହୋଇ କରିଥିଲୁ କାଁ କରି, ନାଇଁ ଶୁନୁଛୁ ଗୋ ମୋର୍ ଗୁହାରି। ପାତ୍ର ବାବୁ, ପାତ୍ର ବାବୁ, ଦେଖୁଛେଁ ମୁଇଁ ତମର ଭୁରକୁଟି। ମାମୁ ଗୋ, ହେ ମୁଇଁ ମା ମା ବୋଲି ଯେତେ ଡାକୁଛେଁ, ନାଇଁ ଶୁନୁଛୁ ଗୋ ଦେଲୁ ପାସୋରି। ମତେ ମଝା ନଦୀ ଆନି ବସେଇ ଦେଲୁ, ଯେତେ ଡାକୁଛେଁ ନାଇଁ ଶୁନୁଛୁ ମା ଦେଲୁ ଭଏଁରି। ଇ ଛୁଆ ଗୁଟେ ଯଦି ଭୁଲ କରିଦେବା, ଝି ଗୁଟେ ଯଦି ଭୁଲ କରିଦେବା, ଇ ଛୁଆ ଗୁଟେ ଯଦି ଭୁଲ କରିଦେବା, ଝି ଗୁଟେ ଯଦି ଭୁଲ କରିଦେବା। ମାମୁ ଗୋ। ର, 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 ପୁତା, ର। ଦମ୍ ଧର ଟିକେ। କଣ ରାଗି ଆଇଛନ୍? ସତେ କାଁ? ଓଏ! ଓ ଦାଦା। ଏ, ଘିଚି ଦେ ବୋଲବା। ଏ ମା। ଆଁ? ଆମେ ଯାହାର ଲାଗି ଇ ଜାଗାରେ ଉପସ୍ଥିତ ଅଛୁଁ, ହଁ, ହଁ। ସେ ଛୁଆର ଅଜା ଆମର କଅଁର ଆଜ୍ଞା ଆସିକରି ହେ ଗୋ ମାମୁ। ଆମକୁ କିଛି ଭାରତୀୟ ମୁଦ୍ରା ସହିତ ବସ୍ତ୍ର ଦାନ କରିଛନ୍। ହଏ, ହଏ। ତତ୍ ସଙ୍ଗେ ସଙ୍ଗେ ଅନେକ ଦର୍ଶକମାନେ କିଏ 10 ଟଙ୍କା, କିଏ 20 ଟଙ୍କା ପ୍ରଦାନ କରିଛନ୍, କଳାର ସମ୍ମାନ ରକ୍ଷା କରିଛନ୍। ହଁ ଗୋ ମାମୁ। ତାଙ୍କର ଚଳପଥରେ କୁସୁମ ବୃଷ୍ଟି ହଉ, ବୋଲା ଆନନ୍ଦେ ଏକବାର। ହରିବୋଲ। ମା ରଣଚଣ୍ଡୀ ତାଙ୍କର ଛତ୍ର ଛାୟା ତଳେ ଘଣ୍ଟ ଘୋଡ଼େ ରଖିଥାନ୍ତୁ, ବୋଲା ଆନନ୍ଦେ ଏକବାର। ହରିବୋଲ। बोल प्रेम से। ରାଧେ ଶ୍ୟାମ। ଆର୍ ପାରେ। ରାଧେ ଶ୍ୟାମ। ହଁ। ମାମୁ ଗୋ। ଯେ ମୋର୍ ଡାକ୍ ଶୁନୁଛନ୍ କି ନି ଗୋ ପିଲା? ର ପଚରାସି। ପାତ୍ର ବାବୁକେ ଟିକେ ପଚରାସି। ନାଇଁ ବୋଲୁଛନ୍ ଗୋ ମା। ସତେ ନାଇଁ ଶୁନବା? ମୁଇଁ ହେଟା କାଁ କରମି? କିଏ ଯାହାକେ ପଚରାଲେ ନାଇଁ ବୋଲୁଛନ୍। ହେ, ହେନ୍ତା ହେଇଛେ। ମାମୁ ଗୋ। ହେଲେ କାଁ ହେଇଛେ ଜାନିଛ? କହିଦେ। ହଁ। ମାମୁ ଗୋ। ଭେଡ଼ି ଭାଜୁଛେ ଝୋଲ ନାଇଁ କରୁ। ହଁ? ଖୁରେ ପାଞ୍ଚେ ରୁକି ଦେ, ରୁକି କରି ଦେ, ଘାଣ୍ଟି ଦେ। ଖୁରେ ପାଞ୍ଚେ ରୁକି ଦେ, ରୁକି କରି ଦେ, ଘାଣ୍ଟି ଦେ। ଚାଟି ଦେ, ଚାଟି ଦେ, ଚାଟି ଦେ। ନୁନ୍ ଲାଗଲା କି ନାଇଁ ବୋଲୁଥିଲି? ଏ ଲାଜ ନାଇଁ ରେ ଗାଡ଼ସ। ମୋ ଧନ ରେ। ମୋ ରାଜା ଗୋ। ଏ, ଭୁର୍ତା ଭୁର୍ତି, ଭୁର୍ତା ଭୁର୍ତି ନାଇଁ ଚଲେ, କାଁ ବୋଲା ପାତ୍ର? ମାମୁ ଗୋ। ଏନ୍ତା ଡାକି ଡାକି ସକାଳ ବେଗଲ ପିଲା। ହଁ, ହଁ। ମା ବି ନାଇଁ ଶୁନନ୍। ହଁ। କି ବାବା ବି ନାଇଁ ଶୁନନ୍। ମୁଇଁ ଯାଉଛେଁ ଯିମି ରେ ଗୋ ମାମୁ। ଯା, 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 ବାଟେ ଜୁଗିଛନ୍ ଯା, ହେ। ସତେ ଗୋ ପିଲା। ମୁଡ଼କେ ହଲଉଛନ୍ ଯା। ଅମର ମାଝିଟା ତାର ତାର ମନେ ପଲେଇ ଗଲା। ହାଁ? ହଁ, ମୁଇଁ ଜାନୁଛେଁ, ହେଥିଲାଗି ତୁଇ କେରେ ହେଇକରି ପଲେଇଥିଲୁ, ନାଇଁ ଜାନବୁ ଯେ ମୁଇଁ। ଯେ ନା ଗୋ, ହଏ ଗୋ, ନା ରେ, ଏ ହେ, ହଏ ରେ, ନା ଗୋ, ବୁଇ। ତୋର ଛୁଆକେ ନାଇଁ ଖେଲେ ରେ, କୁଜା ବସିଆ ମୁଇଁ। ମୁଇଁ ଜାନୁଛେଁ, ଆସଲା ବେଲକେ ପାତ୍ରର ସାଙ୍ଗେ କଥା ହେଇକରି ଆଇଛୁ। ନା ବୋ। ନା ଗୋ ବୁଇ, ଲିଙ୍ଗରାଜ ପାତ୍ର ଡିଜିଟାଲ, ଲିଙ୍ଗରାଜ ପାତ୍ର। ନାଇଁ ଗୋ, ପିକେ ରାମ। ପିକେ ରାମ? ମୁଇଁ ଜାନୁଛେଁ, ହେଥିର୍ ଲାଗି କେରେ ହଉଛୁ। ନା ଗୋ ବୁଇ, ନା ରେ ଘୁଇ। ସଞ୍ଜୀବ, ଇତାକେ ବୁଇ ବଏଲି ନି ଶୁନଲା, ଘୁଇ ବି ବଏଲି ନି ଶୁନଲା, ଇତାକେ କେନ୍ ମାନ୍ୟ କରିକି ଡାକଲେ ଶୁନବା? କାଁଥି? ଇଂଲିଶ? ମୁଇଁ ବେର୍ କମ୍ ପଢ଼ା ଯେ ବୋ। ମୁଇଁ ଦରଖଣ୍ଡିଆଟା ବୋ।